ପହେଲା ମାହୋଲ ଦେଖ ରେ ଭାଇ, ବହୁତ ହି ପ୍ୟାରା ଆଉ ବହୁତ ହି ଖତରନାକ ଅଛେ। ଯେ ବି ଥରେ ଭିଜିଟ୍ କରବା। 27 ଦିନ ଗୋଟେ ବହୁତ ହି ଭୟଙ୍କର ଆଉ ବହୁତ ହି ପ୍ୟାରା ବ୍ଲଗ୍ ଗୋଟେ ଆସୁଛେ, ସେଟା ସବୁ ଲୋକ୍ ଦେଖବା ଆଉ ସବୁ ଲୋକ୍ ଯେ ମାନେ ବି କହୁଥିଲ କି ପ୍ରାଇସ୍ କେତେ ପଡୁଛେ, ପ୍ରାଇସ୍ ହେଲା 20 ରେ ଭାଇ। ବହୁତ ହି ପ୍ୟାରା ଆଉ ବହୁତ ହି ଖତରନାକ ପ୍ଲେସ୍ଟେ ରେ ଭାଇ, ଯେନ୍ଟା କି ତମେ 4 ୟା 5 ବଜେ ଯଦି ଆସ୍ବ କିନି ବଲେ ଭଲ୍ ସିନ୍ ଦେଖି ପାରବ ବଲେ। Hello friends, welcome back to my new vlog. ବେଲେ ଇଟା ପୁରା ସଡନଲି ବନା ଯାଉଛେ ରେ ଭାଇ। ବେଲେ କେଁ ଯେ କି ମୋର୍ ମାମୁର୍ ପିଲାଟେ ଆଇଛେ, ସେ କହେଲା କି ଆମେ ସ୍ମାର୍ଟ ପାର୍କ ଯିବୁ ରେ ଭାଇ, ଟିକେ ବୁଲମା, କେବେ ନାଇଁ ଦେଖଲାର ମୁଇଁ ବେଲାକେ, ସେଟା ଟିକେ ଆଇଛୁଁ, ତାର୍ ଲାଗି ସଡନଲି ମୁଇଁ ପୁରା ବନେଇଦେଲି। ଆଉ ଏବେ ପୁରା ଭିତରେ ଏକା ସମିଦେଲି ନା ସ୍ମାର୍ଟ ପାର୍କ ଭିତରେ। ସୋ ଚାଲ, ତମନ୍କେ ବି ଦେଖେଇ ଦେସି ଆଉ ମୋର୍ ମାମୁର୍ ପିଲାକେ ବି ଦେଖେଇ ଦେସି, ଯେ କି ଆମର୍ ସୁପରଷ୍ଟାର। ଆର୍ ୟା ବ୍ଲଗ୍ରେ ଟିକେ ଆ, ଗୋଟେ ଷ୍ଟାର ଲୋକ୍ ଇଟା, ଯେନ୍ କି ଆମର୍ ସେ ହିରୋ, ସେ ଦେଖୁଁ ବେଲାକେ ଇଟା ପଲେଇ ଯାଇଛୁଁ। ତ ଚାଲ ଭିଜିଟ୍ କର୍ମା ଇନର୍ ପ୍ଲେସ୍, ଆଉ ବହୁତ ଥର ଦେଖି ସାରିଛେଁ ମୁଇଁ। ସୋ ହେଲା ମାହୋଲ ଦେଖ ରେ ଭାଇ, ବହୁତ ହି ପ୍ୟାରା ଆଉ ବହୁତ ହି ଖତରନାକ ଅଛେ। ଯେ ବି ଥରେ ଭିଜିଟ୍ କରବାର ଅଛେ, ଥରେ ଭିଜିଟ୍ କର ରେ ଭାଇ। ଆଉ ଇନର୍ ଲୋକେସନ୍ ଦେଖ, ଇ ଭିତରର୍, ଇ ଭିତରେ ଯେ ବି ସ୍ମାର୍ଟ ପାର୍କ ଆସୁଛ, ଇ ଭିତରେ ପହେଲା ଫଟୋ ଉଠାବ, ପରେ ଯେନ୍ ଆଡ଼େ ବି ଯିବ, ହେଲା। ଆମେ ପଲେଇ ଆସିଛୁ ଯେନ କି ଝୁଲା ବଗେରା ଅଛେ। ଇନ ଟିକେ ଦେଖ, ଇନ ଝୁଲା ଝୁଲି ଟିକେ ବସ୍ମା। ବହୁତ ହି ପ୍ୟାରା ଆଉ ବହୁତ ହି ସୁକୁନ ପ୍ଲେସ୍ରେ ଆସିଛୁ, ଯେନ୍ଟା କି ଆମର ଭାନିପାଟଣାର ସ୍ମାର୍ଟ ପାର୍କରେ ଭାଇ। ଯେତେ ବର୍ଥଡେ ଫର୍ଥଡେ ସେଲିବ୍ରେସନ୍ ୟା ଫଟୋ ସୁଟ୍ ବଗେରା କରବାର ଅଛେ, ସବୁ ଇନ ଆସ, ପୁରା ମାହୋଲ ଗରମ କର୍ମା। ଆଉ ବହୁତ ହି ପ୍ୟାରା ଲୋକେସନ୍ଟେ ରେ ଭାଇ, ଦେଖ ଖାଲି। ଫିର୍ ଥରେ ମାହୋଲ ଦେଖ ରେ ଭାଇ, ବହୁତ ହି ପ୍ୟାରା ଆଉ ବହୁତ ହି ଭୟଙ୍କର ଅଛେ। ବୁଲି ଆସ ୟାର ଥରେ ଆମର କଳାହାଣ୍ଡିର ଲୋକମାନେ, ଆମର କଳାହାଣ୍ଡିରେ ଏନ୍ତା ପ୍ଲେସ୍ ଅଛେ, ଆଉ ତମେ ବୁଲି ନାଇଁ ଆବାର୍। ଆଉ ଆସ ଥରେ ଭିଜିଟ୍ କର, ହେଲା। ଲାଇଟ୍ ୟାର, ସବୁଆଡ଼େ ଲାଇଟ୍ ନା, ବେଲେ କାଁଜେ କି ଇଟା ନାଇଟ୍ ପାର୍କ ହେ, ଡେ ପାର୍କ ତ ନାଇଁ ସେ ବୋଲନୁ, ଖାଲି ନାଇଟ୍ରେ ବୁଲବାଟା ହେ। କାଲି ସଣ୍ଡେ, ସଣ୍ଡେରେ ଆଉ ବହୁତ ଭିଡ଼ ରହେବା। ବହୁତ ହି ପ୍ୟାରା ଆଉ ବହୁତ ହି ଖତରନାକ ପ୍ଲେସ୍ଟେ ରେ ଭାଇ, ଯେନ୍ଟା କି ତମେ 4 ୟା 5 ବଜେ ଯଦି ଆସ୍ବ କିନି ବଲେ ଭଲ୍ ସିନ୍ ଦେଖି ପାରବ। ବେଲେ ଦିନ ବେଲା ଏନ୍ତା କିଛି ଖାସ୍ ନି ନା ୟାର ଇନ, ଖାଲି ରାତିରେ ଏକା ସିନ୍ ଅଛେ। ବଲେ ସବୁଆଡ଼େ ଖାଲି ଲାଇଟ୍ ଫାଇଟ୍। ଇନ ବି ଦେଖ, ଏବେ ବି ଲାଇଟ୍ ଜଲୁଛେ ଇ ପଛ୍ ଆଡ଼େ। ବ୍ୟାକଗ୍ରାଉଣ୍ଡ କେନ୍ତା ଅଛି ସେଟା ବି କମେଣ୍ଟ କର। ଆଉ ଆମର୍ ହିରୋକେ ଯେନ୍ଟା ବଟରଫ୍ଲାଏ ଅଛେ, ସେନ ତାର ଫଟୋ ଉଠାମା, ହେଲା। ଚାଲ ଜୁଡ଼ି ରହିଥିବ। ଆଉ ବହୁତ ହି ସ୍ପେଶାଲ ବ୍ଲଗ୍ ଗୋଟେ ଆସୁଛେ, ଏଇଟା ତ ସଡନଲି ବନାଲି ବନାନୁ, ବେଲେ ମତେ ବି ମାଇଣ୍ଡ ନାଇଁ ଥିରେ ଭାଇ ଯେ ଆମେ ସ୍ମାର୍ଟ ପାର୍କ ଆସ୍ମୁ ବୋଲିକିନା। ସେଥିର୍ଲାଗି ମୁଇଁ ଏଇଟା ସଡନଲି ତମକେ ଏଇଟା ଜଣେଇ ଦଉଛେଁ। ଗୋଟେ ସ୍ପେଶାଲ ଦିନ ଯେନ୍ଟା କି ଫେବୃଆରୀ 27, କାଣା ଯେ ତମେ ଗେସ୍ କର। ଯଦି ସ୍ମାର୍ଟ ପାର୍କ ଆଇଛଛ ଆଉ ଇ ବଟରଫ୍ଲାଏ ଲଗେ ଯଦି ତମେ ଫଟୋ ନେଲା ରେ ଭାଇ, ବଲେ ସ୍ମାର୍ଟ ପାର୍କ ଆସିକିନା ତାର ମଜା କିଛି ନି ନା। ସୋ ଜଲ୍ଦି ଭିଜିଟ୍ କର ଇନ ଆଉ ଫଟାଫଟ ଇ ବଟରଫ୍ଲାଏ ଯେନ୍ଟା ନାଇଁ ଦିଶୁଛେ କେଁ, ଇନ ଫଟୋ ଉଠାବ, ହେଲା। ସୋ ଚାଲ ଜୁଡ଼ି ରହିଥିବ, ପୁରା ମଜା ଲାଗ୍ବା, ଟିକେ ବି ସ୍କିପ୍ ନି କରିକିନା ଦେଖ। ଆଉ ଯେ ଯେ ବି ଇ ଚେହେରାକେ ନୂଆ ଦେଖୁଛ ତ ସବସ୍କ୍ରାଇବ୍ କରି ପକା। ରାତି ଯେ ଯେ ବି ଇନ ଆସୁଛ ସ୍ମାର୍ଟ ପାର୍କରେ, ବେଲେ 8 ବଜେ ବନ୍ଦ ହେଇଯାଉଛେ ରେ ଭାଇ। ଏଇଟା ତ ମୋର୍ ପହେଲା କିନା, ବେଲେ ମୁଇଁ ବି ନି ଜାନିଥି କେତେବେଲେ ବନ୍ଦ ହେଇସି କାଣା ବୋଲିକିନା। ମୁଇଁ ଆସ୍ଲି 7:30ରେ, ଆଉ 8 ବଜେ ବନ୍ଦ ହଉଛେ ନା ବେଲେ, 8 ତ ବାଜଲା ନା, ହୁଇସିଲ୍ ଫୁଇସିଲ୍ ସବୁ ବାଜଲା ତ 8 ବଜେ ଏକା ବନ୍ଦ ହେବା ବେଲେ। ସୋ ଚାଲ ଜୁଡ଼ି ରହିଥିବ, ଆଉ କାଣା ଦେଖାବି, ଇନର ମାହୋଲ କେତେବେଳେ ଦେଖାସି ମୁଇଁ ତମନ୍କେ। ସୋ ଚାଲ, ହେଲା। କଥାଟା କହିବି କେଁ, ସୁଲସୁଲିଆ ପବନ ଟିକେ ଟିକେ ଆସୁଛେ, ଆଉ ଇନର ଭାଇ ଯେନ୍ ସୁକୁନ ଗୋଟେ ମିଲୁଛେ ନି କେଁ, ବହୁତ ହି ପ୍ୟାରା। ନିଜର ଗର୍ଲଫ୍ରେଣ୍ଡକେ ଦେଖିକିନା ଆସ ୟାର, ମସ୍ତ ଅଛେ ପୁରା। ଇନର ମାହୋଲ ଦେଖ ରେ ଭାଇ, ବହୁତ ହି ପ୍ୟାରା ଆଉ ବହୁତ ହି ଖତରନାକ ଅଛେ। अरे भोली सी सूरत, आंखों में मस्ती, दूर खड़ी शर्माए। ଭାଇ ପୁରା ଟାଟା ବାଏ ବାଏ। ବେଲେ ଆଜି ଥିଲା କେନ୍ଟା କି ଶନିବାର ଥିଲା, ଲୋକ୍ ବି ଟିକେ କମ୍ ଥିଲା ଆଉ ଆମେ ବି ଲେଟ୍ରେ ଆସିଥିଲୁ, ସେଥିର୍ଲାଗି ସଭେ ଗଲେ ନା, ଆମେ ଖାଲି ଏବେ ଲାଷ୍ଟରେ ଅଛୁ। ଆମର୍ ଗୁରୁ ବି ଚାଲଲା ନା, ମୁଇଁ ତାକର ପଛ୍ ପଛ୍ ବାହାରି ପଡ଼୍ସି। ସୋ ଚାଲ ହେଲା, ଆମର୍ ଗେଟ୍ର ପୁରା ଫ୍ରଣ୍ଟ। ଆସ ୟାର, ଭିଜିଟ୍ କର। ଯେ ଯେମାନେ ବି କହୁଥିଲ କି ପ୍ରାଇସ୍ କେତେ ପଡୁଛେ, ପ୍ରାଇସ୍ ହେଲା 20 ରେ ଭାଇ। ଆରାମସେ 20 ଟଙ୍କା ଦେଇକିନା ସବୁ ବୁଲି ପାରବ ହେଲା। ଥରେ ଭିଜିଟ୍ କର। ଆଉ ଇ ଲାଇଟ୍ ଆଜି ଇନଷ୍ଟାଗ୍ରାମରେ ଦେଖି ପକାବ ହେଲା, ମୋର୍ ଯେତେ ଫଟୋ ସୁଟ୍। ଚାଲ, ସ୍ମାର୍ଟ ପାର୍କରେ ଟାଟା ବାଏ ବାଏ କର୍ମା ଆଉ ଡାଇରେକ୍ଟ ଘର୍ ଯିମା। ବୋଇଲେ ଆମର୍ ହିରୋ ଆଇଛନ୍ ତ ଟିକେ ଗୁପଚୁପ୍ ଖାନା ପିନା, ଟିକେ ହୋଟେଲରେ ଟିକେ ଯିମା, ଚା ଫା ଟିକେ ପିମା ଆଉ ଟିକେ ମौज ମସ୍ତି କରିକିନା ସେ ବି ଘର୍ ଯିବା। ବେଲେ ମତେ କା ଭେଟି ଆସିଥିଲା ୟାର୍, ତାକେ କହିଥିଲି ଟିକେ ବୋର୍ ଲାଗୁଛେ ୟାର୍, ଆ ବୋଲିକିନା, ସେଥିର୍ଲାଗି ଆସିଥିଲା। ଟିକେ ବୁଲାବୁଲି ଟିକେ କଲୁଁ, ଇନ ବି ବୁଲି ଏଲୁଁ, ସବୁଆଡ଼େ ଟିକେ ବୁଲଲୁଁ। ଆଉ ଫିଲ୍ମ ଦେଖି ଯିବାର ପ୍ଲାନ୍ ଥିଲା, ଲେକିନ୍ ଫିଲ୍ମ ସେ ନେଇ ପଡୁଛେ। ସୋ ଚାଲ, ଫିର୍ ବି ଜୁଡ଼ି ରହିଥିବ, କାଣା କାଣା କରୁଛେ କେନ୍ତା ନାଇଁ ସବୁ ଦେଖବାର୍ ଲାଗି ଜୁଡ଼ି ରହିଥିବ ହେଲା। ବେଲେ କି ଭାନିପଟ୍ଟାରେ ମୁଇଁ ଥିଲେ ବ୍ଲଗ୍ ଫ୍ଲଗ୍ ନାଇଁ ବନାଏ, ଏଇଟା ପହିଲା କିନା ବନଉଛେଁ, ସେଥିର୍ଲାଗି ଏକ୍ସାଇଟେଡ୍ ଥିବ। ଆସିଯାଇଛୁ ଆମେ ଆମର୍ ହୋଟେଲରେ। ଆଉ ମୋର୍ ଖାନା କାଣା, ମୋର୍ ଯେନ୍ ଫେଭ୍ ଖାନା କାଣା ତମକେ ଦେଖଉଛେଁ। ମୋର୍ ଏଗ୍ ଫ୍ରାଏଟା, ଆଉ ତାର୍ ସାଇଡ଼୍ରେ ଅଛେ ରେ ଭାଇ ନାନ୍, ବଟର୍ ନାନ୍। ତ ଚାଲ, ଏଇଟା ତ ଯାଇ ତମର୍ ଭାଇର ଏଇଟା ଫେଭ୍ ଏ। ସୋ ଚାଲ, ଏଇଟା ଟ୍ରାଏଲ୍ କର୍ମା ଆଉ ଗୁଟେ ଖାଏମା ହେଲା। ଆମର୍ ହିରୋ ନାଇଁ ଖାଇବାର୍ ନା, କାଏଁ କି ତାକେ ଭୁକ୍ ନାଇଁ ଲାଗବାର୍ ପରେ, ତାକେ ସମୋସା ଖାଇବାର୍ ମନ୍ ଲାଗୁଛେ ପରେ। ନା ଗୁରୁ? ସମୋସା ଖାଇବାର୍ ଅଛେ ହୋ। ଖାନା ପିନା ସବୁ ସରି ପକାଲା ପରେ ଭାଇ, ଜଷ୍ଟ ହୋଟେଲର ବାହାରେ ଏକା ଅଛେ। ଆଉ ଇ ଲାଇଟ୍ ମାନେ ଯେନ୍ ଫ୍ଲେକ୍ସ ମାନେ ହଉଛେ ଆମର୍ ଉପରେ, ଏନର୍ ସବୁ ଲାଇଟ୍ ରେ ଭାଇ, ପୁରା ପେଟ୍ଟା ଟାଇଟ୍ ଲାଗଲା। ଆଉ ଆମର୍ ହିରୋ ବି ଆସୁଛନ୍ ହିଆଡ଼ରୁ। The king is back. ଆମର୍ ଗୁରୁ ମୋର୍ ବିଲ୍ ପେ କରିଦେଲେ। ଆମର୍ ଗୁରୁ ଯେନ୍ କି ଆମର୍ ବିଲ୍ ପେ କରିଦେଇଛନ୍। ବହୁତ ବହୁତ ଧନ୍ୟବାଦ ଆମର୍ ଗୁରୁକୁ। ଆଗଲିରୁ ମୋର୍ ବର୍ଥଡେ ଗିଫ୍ଟ ଦେଇଦେଲେ ସେମାନେ। ତମକେ ସେ ସରପ୍ରାଇଜଟା କହିଦେଲି ରେ ଭାଇ, ହେଲା। ତମର୍ ଭାଇର ବର୍ଥଡେ ଆସୁଛେ, ପୁରା ତେହେଲକା ମଚିଯିବାର ଅଛେ। ସୋ ଚାଲ, ଫିର୍ ବି ଜୁଡ଼ି ରହିଥ, ଟିକେ ବୁଲମା ଟିକେ। ଖାନା ପତ୍ର ସରଲା, ଟିକେ ବୁଲାବୁଲି କରିକିନା ଫେର୍ ଫାଟ୍ ଶୋଇଦେବାର ଅଛେ। ଭବାନୀପାଟଣାର ଆମର୍ କଳାହାଣ୍ଡିର, ଆମର୍ କୋଶଲ ମାଟିର ଭିଉ ଦେଖ ରେ ଭାଇ, ନାଇଟ୍ ଭିଉ। थोड़ा जी हार जाऊं। ଭାଇରେ, ଟାଇମ୍ ପୁରା ବହୁତ ହେଇଗଲାନ, 11 ବାଜଲାନ, ଆଉ ଆମେ ଅଛୁଁ ପେଟ୍ରୋଲ ଟ୍ୟାଙ୍କରେ। ବଲେ ଏନ୍ତା ଟିକେ ଚଲଉଥିଲୁ, ବୁଲାବୁଲି କରୁଥିଲୁ, ଆଉ ଆମର୍ ଯେନ୍ ବାଇକ୍ ଅଛେ, ବାଇକ୍ର ପେଟ୍ରୋଲଟା ପୁରା ସରିଗଲା ରେ ଭାଇ। ପରେ ଆମର୍ ଭାଇମାନକେ ଫୋନ୍ କଲି, ଯେନ୍ କି ଆମର୍ ପିଙ୍କୁ ହିରୋ ମାନକେ, ପିଙ୍କୁ ମାନେ ପେଟ୍ରୋଲ ଆନିଦେଲାକେ ପେଟ୍ରୋଲ ଟିକେ ଭରଲୁ, ଆଉ କେସିଙ୍ଗାରେ ଅଛୁଁ ଜଷ୍ଟ। କେସିଙ୍ଗାରେ ଫ୍ୟୁଲ୍ ଫ୍ୟୁଲ୍ ଟିକେ ଲଗଉଛୁଁ। ହେଦେ ସାଇଡ଼୍ରେ ଆମର୍ ଗୁରୁ ଲଗଉଛେ ଫ୍ୟୁଲ୍। ଫ୍ୟୁଲ୍ ଟିକେ ଲଗାମା, ଡାଇରେକ୍ଟ ବାହାରି ପଡ଼ମା। ଟିକେ କାମ୍ ଅଛେ ୟାର୍, ସେ ଆମର୍ ଗୁରୁର ଏକା କାମ୍ ଅଛେ। ସୋ କାମ୍ ଫାମ୍ ସରିକିନା ଆମେ ଡାଇରେକ୍ଟ ବାହାରମା। ଫ୍ୟୁଲ୍ଟା ଲଗେଇ ପକାଲୁ, ଆଉ କେସିଙ୍ଗା ପେଟ୍ରୋଲ ଟ୍ୟାଙ୍କଟା ସାୟଦ୍ ବନ୍ଦ ହେଇଗଲାନ, ଆମକେ ଡାଇରେକ୍ଟ ବୋତଲରେ ଭରିକିନା ଦେଲେ। ଆମର୍ ଟାଙ୍କିଟା ପୁରା ଫୁଲ୍ ହେଇଗଲା ରେ ଭାଇ। ଏବେ ଯେନ୍ନ ବି ରାଇଡ଼୍ କଲେ କିଛି ଅସୁବିଧା ନାଇଁ। ଆମେ ଡାଇରେକ୍ଟ ବାହାରି ପଡ଼ସୁଁ ରେ ଭାଇ, କାମରେ ଟିକେ ଅଛେ, କାମ୍ ଟିକେ ଅଛେ। ତମେମାନେ ଭାବୁଥିବ କି ଏତ୍କି ବେଲେ 11 ବଜେ ଆଉ କେଁ କାମ୍ ପଡ଼ଲା ଦା'ଟା? ହେନ୍ତା କିଛି ନାଇଁ ସେ ରେ ଭାଇ, ଆମର୍ ସାଙ୍ଗର, ବେଲେ ସେ ଆମର୍ ଗୁରୁଜୀ ନେଇ ଆଇଛନ୍ କେଁ, ସେ ଗୁରୁ ତାର୍ ସାଙ୍ଗର ଗୋଟେ ମ୍ୟାରେଜ୍ ହଉଛେ, ସେ ମ୍ୟାରେଜ୍ ଲାଗି ଆମେ ଅନ୍ the ୱେରେ ଇଟା ବାହାରି ପଡ଼ିଛୁଁ। ବେଲେ ତାର୍ ଜିଗ୍ରି ଏ ସାୟଦ୍, ସେ ଜିଗ୍ରି ଏକା କହୁଛେ, ଯେନ୍ତା କିନା ବି ତମେ ଆସ ବୋଲିକିନା। ସୋ ସେ ମକେ ଧରଲା ଆଉ ଡାଇରେକ୍ଟ ଆମେ ବାହାରି ପଡ଼ିଛୁଁ ଇଟା ସଡନ୍ଲି ରେ ଭାଇ, ଅନ୍ the ୱେରେ। ସୋ ଚାଲ ହେଲା, କାଣା କାଣା ହଉଛେ କେନ୍ତା ନି ମୋର୍ ସଙ୍ଗେ ସବୁ ଦେଖବା ଲାଗି ଜୁଡ଼ି ରହିଛ। ଆମର୍ ଗୁରୁ ବି ସଡନ୍ଲି ପୁରା ପଲେଇ ଆଇସି। ଚାଲ ଆମେ ବାହାରସୁଁ ହେଲା। The next morning. ରାତିରେ ଭାଇ ଟାଇମ୍ଟା କମ୍ ସେ କମ୍ 1-2 ବାଜିଗଲା ମୁଇଁ ଫେରବାଟା ହେନରୁ। ଆଉ ଏବେ ଜଷ୍ଟ ପ୍ରଗତି ଆଡ଼େ ଆସିଛୁ, ଆମର୍ ରୁନା ଭାଇକେ ଟିକେ ଭେଟମା, ବେଲେ ସେମାନେ କଲ୍ କରିଥିଲେ ତ, ଆସ ଦା ଟିକେ କାମ୍ ଅଛେ ବୋଲିକିନା, ସେମାନକେ ଟିକେ ଭେଟମା ଆଉ ଡାଇରେକ୍ଟ ସେ ଆମର୍ ହିରୋ ବି ନି ଯିବାର୍ ତାକେ ନି, ତାକେ ଟିକେ ବି ବୁଲଉଛେ ମୁଇଁ, ଆଉ ମୁଇଁ ବି ବୁଲୁଛେ ଟିକେ। ତ ଏତ୍କି ଏକା ଥିଲା ଆଜିର୍ ବ୍ଲଗ୍ରେ ଭାଇ। ଯଦି ବ୍ଲଗ୍ ଯଦି ତୁମକେ ଭଲ୍ ଲାଗିଛେ ବେଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ, ଆରୁ ସବସ୍କ୍ରାଇବ୍ କରବା ଟୋଟାଲି ନାଇଁ ଭୁଲବ। ସୋ ଏନ୍ତା ପ୍ୟାର ସବୁବେଲେ କରୁଥିବ। ଆଉ ତମର୍ ଭାଇର ବର୍ଥଡେ ଆସୁଛେ 27 ଫେବୃଆରୀ ହେଲା। ସୋ ଚାଲ।